Friends, welcome to Akash Vlogs. ତ ସବେ କେମିତି ଅଛନ୍? ଆଶା କରୁଛେଁ ଭଲେ ଥିବେ। ତ ମୁଇଁ ଆସିଥିଲି ମାମୁଁ ଘର, ଯେନ୍ତିକି ଦାଦା କାର୍ଡ ଛପୁଥିଲେ, ଯେନ୍ ପଛର ଭିଡିଓରେ ଦେଖିଛନ୍। ଦେଖନ୍, ଏଇଟା ଗୋଟେ କାର୍ଡ। ଏଇଟା କେମିତି କିନା ମିରର ବି ହଉଛେ, ଏଇଟା ତ ସେଟିଂ ନାଇଁ କରିପାରେ ମୁଇଁ, ଦେଖେମି ଫ୍ରଣ୍ଟରେ କି। ଏଇଟା ଗୋଟେ, ଆରୁ ଏଇଟା ଗୋଟେ, ଦେଖନ୍। ଏଇଟା ଗୋଟେ, ଆରୁ ଏଇଟା ଗୋଟେ। ବାଜିଛେ 8, 8 ନାଇଁ ବାଜେ, ତାହେଲେ ଆର୍ 10 ମିନିଟ୍ ଅଛେ। ଖାଇ ଖୁଆ କିନା ଫେର୍ ବାହାରିମା, କେସିଙ୍ଗା ଦେଇକିନା ଯିମା ଫିର୍ ଘର୍। ତ ଚଲନ୍, ରାସ୍ତାରେ ଦେଖା ହେମା। ତ ମୁଇଁ କେସିଙ୍ଗା ପହଞ୍ଚି ଗଲି। ତ ମାମୁଁକେ ଆଣିକିନା ଆସଲି, ତ ଭିଡିଓ ନାଇଁ ବନେଇ ପାରି ନା। ତ କେସିଙ୍ଗାରେ ଅଧିକ ଟାଇମ୍ ନାଇଁ ଲାଗେ, କମ୍ ଟାଇମ୍ ଲାଗବା। ତ କାର୍ଡ ବି ଧରି ସାରଲି ନା, ଫେର୍ ମଝିରେ ଦେଖବି କେନ ସେ ଜିଙ୍କର ପେନ୍, କାର୍ଡରେ ଯେନ୍ ନେମ୍ ଲେଖସନ୍, ସେ ଡଟ୍ ପେନ୍ଟା, କଲର୍ ପେନ୍ଟା ନେଇକିନା ଯିମି ଭାବୁଛେଁ। ମୋର୍ ପାଖରେ ତ ଅଛେ ନା, ଫିର୍ ବି ଯଦି ମିଲଲେ ଜିଙ୍କ କଲର୍ ପେନ୍ ନେଇକିନା ଯିମି। ମାର୍କେଟ ତ ଏବେ ନାଇଁ ଖୁଲବାର୍ ତାଲି, ତ ୟା ତ ରାସ୍ତାରେ ନେଇଯିମି, ଆଉ ରାସ୍ତାରେ ଯେନ୍ ବି ନେଇଯିବି ହେଲା। ତ କାଣା କର୍ମା, ଯିମା, ଟାଇମ୍ ବି ବେଶୀ ହେଇଯିବା। ସିଆଡ଼େ କାର୍ଡ ବି ରାଇଟିଂ କରବା ଅଛି ଆର୍ ଲେଖେଇବାର ଅଛି। ତ ଚାଲ ଯିମା। କେନ୍ତି ଅଛନ୍ ସବେ କୁହନ୍? ଆଶା କରୁଛେଁ ଭଲରେ ଥିବେ ଆର୍ ସବୁ ଭଲରେ ରୁହନ୍, ବିନ୍ଦାସ। ତ ଏବେ ମୁଇଁ ବାହାରି ଗଲି ନା କେସିଙ୍ଗାରୁ। ଏବେ ସେ ରାଇଟ୍ ସାଇଡ୍ରେ ଯେନ୍ କହିଥିଲି, ତ ସେ ରାଇଟ୍ ସାଇଡ୍ର ରାସ୍ତା ଟିକେ ଖୁଜବାକେ ପଡ଼ବା। ତ ଚାଲନ୍ ଯିମା। ଦେଖ, ଏମିତି ରାସ୍ତା କେନା, ଏମିତି ରାଇଟ୍ ସାଇଡ୍ ଏକା ଯିବି ହେଲା, ପୁରା ସେମ୍ ଅଛେ, ଇନ ବି ସେମ୍, ଆର୍ ଆଗକେ ବି ଦେଖେବି, ଚାଲନ୍, ସେ ରାସ୍ତାରେ ଯିବି, ପୁରା ସେମ୍। ତ ଆସିଗଲା, ଦେଖ, ରାଇଟ୍ ସାଇଡ୍ ଏକା ଯିମା ଆମେ। ଟର୍ନ, ରାଇଟ୍ ଟର୍ନ, ହାତ ଗୋଟେ ସାଇଡ୍ ମାରମା, ତ ଦେଖଲ, ଏଇ ସାଇଡ୍ ଏକା ଆମେ ଯିମା। ଇଟା ଟୋଟାଲ ପଲେ, ଇଟା କେସିଙ୍ଗାରୁ ତୁର୍କେଲ ବୋଲେ ଜାନିଛନ୍ ତ, ତୁର୍କେଲ ଛେଁପୁର ବ୍ରିଜ୍ ଯେନ୍ଟା ଅଛେ ଆମର୍ ସେନିକେ। भीगा भीगा है समां, अब जाऊं मैं कहां, मुझको तो इतना बता दे। भीगा भीगा है समां, अब जाऊं मैं कहां। ଏଇଟା ହେଲା ତେଲ୍ ନଦୀ, ତେଲ୍ ନଦୀ ନା ଉଦନ୍ତୀ ନଦୀ, ତେଲ୍ ନଦୀ ମିଶିକିନା ଅଛେ। ଦେଖ, ଆଗରେ ଟ୍ରକ୍, ଆଗେ ସେଫ୍ଟି। ହଁ, ଲେଫ୍ଟ ସାଇଡ୍ ଅଧିକ ନେଇ ପାରେ, କାଏଁ ଯେ କି ମୋର୍ ହିସାବେ ଏଇଟା ବନଉଛନ୍। ଏ ବ୍ରିଜ୍ ବେଶୀ ଖରାପ ହେଇଗଲା ନା, ମୋର୍ ହିସାବେ ଆଉ ଗୁଟେ ବୋଲେ ଭାଙ୍ଗିକିନା ବନେଇବାର କଥା। କାଣା ଜାନସ କେତେବେଲେ କାଣା ଭାଙ୍ଗିଗଲେ, ଯେନ୍ତି ଭବାନୀପାଟଣା ବ୍ରିଜଟେ ଭାଙ୍ଗିଥିଲା, ପୁରା ଚକା ପୁରା ଗାଡ଼ି ଦୁଇଟା ପୁରା ଭିତରକେ ପଶି ଯାଇଥିଲା, ଦେଖିଥିବେ, ନ୍ୟୁଜ୍ ବି ଆଇଥିବା। କାଣ୍ଡ ନାଇଁ ହେଲା ବୋଲେ, କାଣ୍ଡ ନାଇଁ ହେଲା ପତେ ତ ଜାନିଛନ୍, କିଛି ନାଇଁ ହୁଏ। ତ ଚାଲନ୍ ଯିମା। ତ ପେଟ୍ରୋଲ ପକେଇବାର୍ ଲାଗି ତ ମନା କରିଛନ୍ ଭାଇ, ବଡ଼ ଭାଇ। କାଏଁ ଯେ କି ଆଜି ଆମର୍ ଇଏ ଗାଡ଼ି ସଜେଇବେ, ସର୍ଭିସିଂ କରବେ, ବେଶୀ କାମ ଅଛେ ଗାଡ଼ିରେ। ଲାଇଟ୍ ସିଷ୍ଟମ୍ ବି ଟିକେ ଚେଞ୍ଜ କରବାର ଅଛେ, ପଛ୍ ଆଡ଼େ ବ୍ୟାକ୍ ଲାଇଟ୍ ନାଇଁ ଜଲବା। ତ ସେନ୍ ଲାଗି ପେଟ୍ରୋଲ କମ୍ ଥାଉ, ଅଧା ଲିଟର ଖଣ୍ଡେ ଥାଉ, କାଏଁ ଯେ ଗ୍ୟାରେଜକେ ଯିବା। ଅଧିକ ହେଲେ ମନା କରିଛନ୍, ମାନବାର କଥା। କାଣା କଥା? ଇଟା ପରେ ଟୋଲ୍ ହେବା, ଟୋଲ୍ ଗେଟ୍। କେବେ ହେବା କାଣା କହି ନି ହୁଏ, ବଟ୍ ଇଟା ଟୋଲ୍ ଗେଟ୍ ହେବାର ଉପରେ ଅଛେ। ହେଲା ନା, 2-3 ବର୍ଷ ନାଇଁ ହେବାର। ଯେବେ ହେବା, ହେବା। ପହଞ୍ଚିଗଲା କୁରସୁଡ଼। କୁରସୁଡ଼ ଆମେ ଲେଫ୍ଟ ଯିମା, ଲେଫ୍ଟରୁ ଡାଇରେକ୍ଟ ପଲେଇ ଯିମା ଆମେ କେନ୍ତିକେ, କେଗାଁ। କେଗାଁରୁ ଫେର୍ ଆମର୍ ଗାଁ 5 ନା 6 କିଲୋମିଟର ଆଏ। ଏତେଟା ଏକା ହେବା। ଭାଇ, ଏବେ ଟିକେ ଗାଁ ରାସ୍ତା ଆସିଗଲା, ଖଡ଼ଦଡ଼ିଆ। ପୂଜା ପାଠ ବି କରୁଥାଉନ୍, ଆସ୍ଥା ଥାଉନ୍, ବିକଜ୍ ଆମେ ହଉଛୁଁ କାଣା? ହିନ୍ଦୁ, ହିନ୍ଦୁ ରାଷ୍ଟ୍ର। ଜୟ ସିଆରାମ। ଏ ଦୁଇଟା ଅଛି। ହଏ, ହଏ। ଓ ଭାଇ, ଯାଇପାରବ? ଏଇଟା ମୁଇଁ କେ ଗାଁ ଯିବି? ଚାଲ। ହଁ, ବସ। ଚାଲ। ହେଲା? ନା, ନା, ଥାଉ, କିଛି ନାହିଁ। ହଁ? ଏଇଟା ବ୍ଲଗିଂ ଚାଲିଛେ। ତମର ଫ୍ୟାମିଲିରେ ବାହାଘର ନାଇଁ ନା କି ଏବେ? ଅଛେ ତ, ମୁଇଁ ବି ତ ମାମୁଁ ଘର ଗାଁ ନ ଅଛେ ତ ଯାଇନି। ଓହୋ। ଏବେ ତ ଏକ୍ଜାମ୍ ମାନେ ଚାଲିଛେ କେଁ ଯେ? +2 ନା ସେକେଣ୍ଡ ଇୟର୍ କି ଫାର୍ଷ୍ଟ? ଫାର୍ଷ୍ଟ ଇୟର୍, ହେଥିଲାଗି ଟିକେ ଟେନସନ୍ ନାଇଁ ନା। ପୁରା ଇଟା ଏକ୍ଜାମ୍ କେନ୍ ହଉଛେ? ହେଲା ଆଉ। ମହାଲିଙ୍ଗ ଗୁଟେ ଭଲ୍ କଲେଜ୍ ନା। ହେଲା ଗୋଟେ ଆଉ। ରିଜଲ୍ଟ ଭଲ୍ ଆସୁ ଆର୍ କିଛି ନାଇଁ। ମୋର୍ ମହାଲିଙ୍ଗ ଗ୍ରାଜୁଏସନ୍ 3 ବର୍ଷ ମୋର୍ଟା। +3। କେନ୍ ନ? ଓହୋ, ପଢୁଥିବେ। ଷ୍ଟ୍ରିମ୍ କାଣା ନେଇଥିଲେ ଯେ? ଜାଣା ହଉ, ରିଜଲ୍ଟ ଭଲ୍ ଆସୁ, ଆର୍ କିଛି ଦରକାର ନାଇଁ। ରିଜଲ୍ଟ ଭଲ୍ ଆସୁ। ତ ଏବେ ଦି ଜଣକେ ଛାଡ଼ିଦେଲି ତାଙ୍କେ, କହିଲେ କି ଏଡିଟ୍ କରିଦେବ ବୋଲେ କାଟିଦେବ ବୋଲିଥିଲେ, ତ କାଟି ଏଖା ଦେମା, ପ୍ରାଇଭେସି ମ୍ୟାଟର୍ କରୁଛେ, କାଁ ଯେ ଝିଅମାନେ ହେଲା। ରଖଲେ ଟିକେ ଅଛେ ରଖମା, ନାଇଁ ତ କାଟିଦେମା ସବୁ ଆରୁ କ୍ଲିପ୍, ବୁଝିଲେ? ହଁ। ତ କାଟି ଏକା ଦେମା ତାଙ୍କର୍, ଯେତେ କଟିଂ ଅଛେ କାଟିଦେମା, ଯେତେ କ୍ଲିପ୍ ଅଛେ। ରଖଲେ ଟିକେ ଅଛେ, 2 ମିନିଟ୍ର ରଖବି। ଯେତେବେଳେ ଝିଅ ପ୍ରାଇଭେସି ମ୍ୟାଟର୍ କରୁଛେ ଭାଇ। କାଣା କାଟମା କେଁ ଗାଡ଼ିକେ? ମତେ ତ ଛୋଟିଆ ରାସ୍ତା, ମୋ ଟର୍ନିଂ ଅଛେ, ଦେଖୁଛନ୍ କି ନି? କାଟି ହେଲେ ହେବା କାଁ? ଆଗକେ ବେଲେ ଏବେ କଲେଜ ଷ୍ଟାର୍ଟ ଅଛେ, ଦେଖୁଛନ୍ ତ? ଆଉଛନ୍ କେନ୍ତା ତିନି ତିନିଟା ଗୋଟେ ଗୋଟେ ରାସ୍ତାରେ। ଥିଲେ କେତେ ଥିବା? ଧନ୍ୟବାଦ ଭାଇ, thank you. ହଁ, ତ କେଗାଁ ଆସିଗଲୁ ଫାଇନାଲି। କେଗାଁରୁ ଓନ୍ଲି ଜଷ୍ଟ ମୋର୍ ହିସାବରେ 10 ମିନିଟ୍ ଲାଗ୍ବା, 10 ମିନିଟ୍ରୁ ଅଧିକ ନାଇଁ ଲାଗେ। 10 ମିନିଟ୍, ରାସ୍ତା ଖରାପ ଅଛେ ତ 15 ମିନିଟ୍ ଲାଗ୍ବା, ନାଇଁ ତ ନାଇଁ। ତ ପେନ୍ ଗୁଟେ କିନିକିନା ଯିମା। ହଁ ଆଜ୍ଞା, ସେ ଜିଙ୍କ ପେନ୍ ଅଛେ କେଁ? ଜିଙ୍କ ପେନ୍, କାର୍ଡ଼ ଲେଖବାଟା ନାଇଁ ନା? କିଏ ଅଛେ? ଏନ୍ତି ଥିସି ନା? ହଏ। ଆର୍ କାଣା? ହେଁ? ନାଇଁ ନା କେ ସେଟା? କାର୍ଡ଼ ବି ନେଇକିନା ଯାଉଛେ ତ ଲେଖିଦେମା ଗୁଟେ ସାଙ୍ଗେ ଆର୍। ଭାଇ, ଜିଙ୍କ ପେନ୍ ନାଇଁ ମିଲି, ଦୁଃଖ ଲାଗଲା। ମୋର୍ ନେ ଅଛେ ଯେ ବିନା ଜିଙ୍କ ବାଲା ଅଛେ, ହେଲା। ବେଲେ କଲର୍ ପେନ୍ ଅଛେ ଛଅଟା କି ସାତଟା ପ୍ରକାରର। ତ ହେନେ ଏଖା ୟୁଜ୍ କର୍ମା, ନି ହେଲେ ଦାଦା ଗୁଟେ ଦୁକାନ ଅଛେ, ସେନୁ ନେଇକିନା ପଳେମା। ରାସ୍ତା କେତେ ଖରାପ ଅଛେ ଦେଖୁଛନ୍ ତ। ଫେର୍ ସେନେ ଯଦି ଆଗ ସାମନେ ଯଦି ଆପଣ ମାନକେ ଯଦି ଟ୍ରାକ୍ଟର ମିଲଯିବା ବୋଲେ ଆଖି ଆର୍ ରହେବା ତାହେଲେ କେଁ? ଆର୍ କେନ୍ତା କେନ୍ତା ଚଲଉଛନ୍ ଦେଖୁଛ ତ। ହେଟା ନା, ଦୁଇଟା ଜିନିଷ କମ୍ପଲସରି। ଫାର୍ଷ୍ଟ ତ ଆଗକେ ନେଇ ମିଲୁ ଗାଡ଼ି ଫାଡ଼ି, ଆଖିରେ ପଲେଇଲା ରେ ଭାଇ। ମୁଇଁ ପହଞ୍ଚି ଗଲି ମୋର୍ ଗାଁ। ଓ, ଆଜି ବୁଧବାର ଭାଇ, ଆଜି ଗୋଟେ ଦିନ ଲାଗି ସିଟି ଯାଇଛେ ଜବରା, ବେଲେ ବଜାର ଅଛେ ଆଜି ଗାଁର। ହାୟ, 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 ହାୟ। ଦେଖ, ମୋର୍ ଘର୍ ଆସିଗଲା ଭାଇ। ହଁ, ପଇସା ତ ନେଇ ଦେନା। ଭାଇ ମାନେ, ମୁଇଁ ପହଞ୍ଚି ଗଲି ମୋର୍ ଘରକେ ଭାଇ। ବୁଝଲ ତ? ଯେନ୍ତା ରାସ୍ତା ହେଇଛେ ତ ଦେଖିଛନ୍। ଏଦେ ମୋର୍ ଭାଇ ପିଟି ପିଟି ମତେ ଆଣୁଛେ। କାଣା ଆର୍ କର୍ମା? ରାସ୍ତା ଯଦି ଖରାପ ନାଇଁ ଥିତା ବୋଲେ ଘଣ୍ଟେ ଲାଗତା, ଘଣ୍ଟେ ବି ନାଇଁ ଲାଗତା। ଆରେ ଭାଇ, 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 ଆରେ ଇଟା ଲଗେଇ ଦେଇଛେ। ହଁ, ହଁ। ନାଇଁ କୁହ ଯେନ୍ତା ଲାଗିଛେ ଯେ, ଆରୁ 1.5 ଘଣ୍ଟା ଉପରେ ଲାଗିଯାଇଛେ ଆସବାତି। 1.5 ଘଣ୍ଟା କାଣା, ଅଧିକ ଲାଗିଛେ। ଜାଣାମା କଥା ମା ପରେ ଦେଖେମା ଆରୁ। ବନେଇଛନ୍। ଦେଖ, ଦେଖ, ଦେଖ। ମୋର୍ ଭାଇ ଦୁଇଟା ଦେଖୁଛନ୍, କାର୍ଡ କେନ୍ତା ବନା ହେଇଛେ ବୋଲିକିନା। ହଁ, ଦେଖନ୍। ଆମ୍ମା ତ ମକେ ମନେ ବି ନି ପକେନା ମାମୁଁ ଘର ଗଲି ଯେ। ମାମା ମାନେ ଶାଗ୍ ଛୁଲୁଛନ୍। ଆର୍ ନାନୀ ସେଓ ଖାଉଛେ, ନାନୀ ସେଓ ଖାଉଛେ। ଆପଲ୍ ଖାଇବ କେଁ? ଆପଲ୍ ଖାଇବ ନାନୀ। ଆମ୍ମା କାଣା ଏଟା, ମାଂସ ଚିକେନ ଖୁଜୁଛ କି କାଣା ଏଟା? ପରିବା ସବୁ ରଖା ଥୁଆ କରୁଛୁଁ। ଦେଖୁଛ, ପନିପରିବା ରଖୁଛନ୍ ମାମା। ମାମା ସବୁ ତୁନ୍ ଶାଗ ରଖୁଛେ। ଆଉ ଦୁଇ ଜଣ ପଢୁଛନ୍ ପୁରା ଗମ୍ଭୀର ଭାବରେ। ରହ, ଏବେ ଷ୍ଟାର୍ଟ ହେଲା। ଷ୍ଟାର୍ଟ ନାଇଁ ହେଇଥାଇ। ଦେଖ, ଆସିକିନା ଆମେ ଫିର୍ କାମ ଧାମରେ ଲାଗିଗଲୁ। ସବକେ ତାମାନେ ମୁଡ଼ା ମୁଡ଼ି କରିକିନା ଏଟା ଦେଖ। ହଁ, ଦାଦା ବି ଆରାମ ସେ ବସି, ଆହା, କି କଷ୍ଟ। ଦେଖ ତ, ମୁଇଁ ବି ମୁଡ଼ି ଲାଗୁଛେଁ ଭାଇ, ମୁଇଁ ବି କାମ କରୁଛେଁ, ହେନ୍ତା ନାଇଁ, ମୁଇଁ କାମ ଚୋର୍ ନାଇଁ ସେ, ବୁଝଛ କି ନାଇଁ, ଜାନ। କାମ ଚୋର୍, ମୋବାଇଲ ଧରି ଡିଜାଇନ ମାରୁଛେ। ମୋବାଇଲ ମାରିକିନା, ଏଇଟା ମୁଇଁ ବି ମୁଡୁଛେଁ, ଦେଖ, ଏ ଦେଖ, ଦେଖ।